ହାଇ ଫ୍ରେଣ୍ଡସ୍, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଜି ଆମେ ଆପଣଙ୍କ ଲାଗି ବହୁତ ବଢ଼ିଆ ଇଣ୍ଟରେଷ୍ଟିଂ ଭିଡ଼ିଓଟେ ନେଇକରି ଆସିଛୁଁ। ତ ଚାଲୁନ୍, ସେ ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ଆଜି ଆମେ କଥା ଲାଗ୍ମା କି ଏନ୍ତା ରାଇଟର ବିଷୟରେ, ଯେ କି ପହେଲା କରି ଫାର୍ଷ୍ଟ ଟାଇମ୍ ଗୀତ ଲେଖିକରି ତାଙ୍କର ଗୀତଟା ହିଟ୍ ଦେଇଛନ୍, ଯେ କି ମିଷ୍ଟର ଶଙ୍କର ସୁନା। ହଁ ଫ୍ରେଣ୍ଡସ୍, ମିଷ୍ଟର ଶଙ୍କର ସୁନା ବହୁତ ବଢ଼ିଆ କରି ଗୀତଟାକେ ଲେଖିଛନ୍, ଯେ କି ଫାର୍ଷ୍ଟ ଟାଇମ୍ ଲେଖିଛନ୍। ଆଉ ତାଙ୍କର ଗୀତଟା ଇହାଦେ ଟିକଟକ୍‌ରେ ବେଶୀ ଟ୍ରେଣ୍ଡିଂରେ ଚଲୁଛେ ଆଉ ଟିକଟକ୍‌ରେ ବେଶୀ କରି ଭାଇରାଲ ହଉଛେ। ଗୀତଟା ରିଲିଜ୍ ନାଇଁ ହେବା ଆଗରୁ ଭାଇରାଲ ହଉଛେ, ଯେତେବେଲେ ରିଲିଜ୍ ହେବା ଆହୁରି ଭଲ୍ ହେବା ଲାଗି ମୋର୍ ଆଶା ଅଛେ। ଯେନ୍ ଗୀତର ଟାଇଟଲ୍ ହେଲା ମୋର୍ ପ୍ୟାର୍ କେ କରିଦେଲୁ ଫରଗେଟ୍। ହଁ ଫ୍ରେଣ୍ଡସ୍, ମୋର୍ ପ୍ୟାର୍ କେ କରିଦେଲୁ ଫରଗେଟ୍। ଗୀତକେ ଗାଇଛନ୍ ମେଲୋଡି କିଙ୍ଗ ମିଷ୍ଟର ପ୍ରକାଶ ଜାଲ, ଆଉ ଗୀତକେ ଲେଖିଛନ୍ ଶଙ୍କର ସୁନା, ଆଉ ଗୀତନେ ମ୍ୟୁଜିକ୍ ଦେଇଛନ୍ ଭମର କୁମାର। ଗୀତର ପ୍ରଡ୍ୟୁସର ଅଛନ୍ ନରେନ୍ଦ୍ର ତାଣ୍ଡି। ଆଉ ଗୀତଟା RN music ବ୍ୟାନରରେ ରିଲିଜ୍ ହେବା। ପ୍ରକାଶ ଜାଲ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ ଗୀତଟା ରିଲିଜ୍ ହେବା। ଆପଣମାନେ ପ୍ରକାଶ ଜାଲ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ ବହୁତ ଜଲ୍ଦି ଗୀତଟାକେ ଦେଖିପାରବେ। ଇ ଲକଡାଉନ୍ ଡେଟ୍‌ଟା ସରଲା ପରେ ଏଖା ଗୀତଟା ରିଲିଜ୍ ହେଇଯିବା। ମୁଇଁ ଆଶା କରମି କି ଆପଣମାନେ ଇ ଗୀତକେ ବହୁତ ମାତ୍ରାରେ ପ୍ୟାର୍ ଦେବେ, ଯେନ୍ଟା କି ତାଙ୍କର ଷ୍ଟାର୍ଟିଂ ଲେଖା ଗୀତଟା। ଆହୁରି ଆଗକେ ବି ସେମାନେ ବହୁତଟେ ଗୀତ ଲେଖିଛନ୍। ଇ ଲକଡାଉନ୍ ଡେଟ୍‌ଟା ସରଲା ପରେ ଏଖା ତାଙ୍କର ଗୀତମାନେ ବେଶୀ କରି ରିଲିଜ୍ ହେବା। ତ ଚାଲୁନ୍, ଭିଡ଼ିଓକେ ବେଶୀ ଲମ୍ବା ନାଇଁ କରୁଁ, ଇ ମୋର୍ ପ୍ୟାର୍ କେ କରିଦେଲୁ ଫରଗେଟ୍ ସଙ୍ଗର ଛୋଟିଆ ଅଡ଼ିଓ କ୍ଲିପ୍‌ଟା ଆମର ଅଛେ, ସେ କ୍ଲିପ୍‌ଟା ଟିକେ ଚାଲୁନ୍ ଶୁନି ନେମା। ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରିଦେବେ, ଆଉ ଚ୍ୟାନେଲ୍ ଯଦି ନୂଆ ଆସିଛେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ଇ ସଙ୍ଗର ଛୋଟିଆ ପ୍ରୋମୋ ଭିଡ଼ିଓଟା ଟିକେ ଦେଖି ନେମା। ହୋ, ଟାଇମ୍ ତ ଗଲା ସରି, ନାଇଁ କରି ପାରୁ ତୁଇ ରେ, କଲି ନା ମୁଇଁ ତତେ ରିଜେକ୍ଟ। ନାଇଁ କରେ ମୁଇଁ ତତେ ବେକ୍, ହେଇଗଲି ନା ତୁଇ ଫେକ୍, କହି ଦଉଛେ ଯା ରେ। ମୋର୍ ପ୍ୟାର୍ କେ କରିଦେଲୁ ଫରଗେଟ୍, ମୋର୍ ପ୍ୟାର୍ କେ କରିଦେଲୁ ଫରଗେଟ୍।